ହ୍ୟାଲୋ ସାଙ୍ଗମାନେ, କେନ୍ତା ଅଛନ୍? ଆଜି ଇ ଭିଡିଓଟା କେତେ ଜଙ୍ଗଲ ଲାଗି ବୋଲିକିରି, ଆଉ କେତେ ଜଣ କହିଥିଲେ ଯେ, ଜଣେ ଦୁଇ ଜଣ କହିଥିଲେ କି ଭିଡିଓ ଯାହା ଯିଏ କହିଛି ତାର ନାଁ ନିଅ ଆଉ ତାର ଫଟୋ ଦିଅ। ଭାଇ, ମୁଇଁ ଦେଇଥିଲି, ତମେ ଫାର୍ଷ୍ଟ ଭିଡିଓ ଗୋଟେ ଦେଖବ, ସେକେଣ୍ଡ ଭିଡିଓ ଗୋଟେ ଦେଇଥିଲ, ମୁଇଁ ତାର ଫଟୋ ବି ଦେଇଥିଲି ଆଉ ତାର ନାଁ ବି ଦେଇଥିଲି, ହେଲା, ତମେ ଯାଇକି ଦେଖି ବି ପାର। ଆଉ ସେ ଭିଡିଓ ପୋଷ୍ଟ କଲା ପରେ, ତାପରେ ସେ ଭିଡିଓରେ ଫେର ଆଉ ଗୁଟେ ନିକା ଆସିକିରି ମହାନ ବ୍ୟକ୍ତି ଫେର ଆସିକିରି କମେଣ୍ଟ କରିଛି। ସେ କାଣା ବୋଲି କମେଣ୍ଟ କରିଛି, ଆସିକିରି ଟିକେ ଆପଣମାନେ ବି ସମସ୍ତେ ଦେଖିଦଉନ୍। ମୁଇଁ କମେଣ୍ଟଟା ଏଇଠି ଲଗେଇ ଦଉଛେ, ଆପଣମାନେ ବି ଦେଖି ପକଉନ୍। କେତେ ଜଣ, କେତେଟା ମୋର୍ ଭାଇ ମାନେ ଯେନ୍ଟା କି ମତେ ଏତେ ଭଲ୍ ପାଏସନ୍, କେତେଟା ମୋର୍ ବହେନ୍ ମାନେ, କେତେଟା ମୋର୍ ଦିଦି ମାନେ ମତେ ଯେନ୍ ମାନେ ବହୁତ ଭଲ୍ ପାଏସନ୍, ସେମାନେ ମତେ କହେସନ୍ କି ତମେ ଭଉଣୀ ମାଡ଼ି ଚାଲ ଆଗକେ, ତମେ ଇ ଖରାପ କମେଣ୍ଟ କେ ଇଗ୍ନୋର କର କି ତମେ ଧ୍ୟାନ ନାଇଁ ଦିଅ, ଏନ୍ତା ଏନ୍ତା ବୋଲି କହୁଛନ୍। ଠିକ୍ କଥା, ମୁଇଁ ତମର କଥା ରେସ୍ପେକ୍ଟ କଲି, ତମର କଥା ମୁଇଁ ବୁଝି ବି ଗଲି। ଯେତେ ଯଦି ଜଣେ ଚୁପ୍ ପଡଲା, ଯଦି ଜଣେ କିଛି ଭୁଲ କାମ ନାଇଁ କରି ଆଉ ତାକେ ବାରମ୍ବାର ଯଦି ତାକେ ଯଦି ଖରାପ ବୋଲି ଯଦି କହେବା ଜଣେ ବୋଲେ, ଜଣେ କେତେ ଦିନ ଚୁପ୍ ପଡିକି ଥିବା? ମୋର୍ ଭିଡିଓରେ ଏତେ ଖରାପ କମେଣ୍ଟ ବିଲକୁଲ ଆସେ ବି ନାଇଁ, ଆଉ ଯଦି ବି ଆସେ ନି କି ମୁଇଁ ଗୋଟେ ଦୁଇଟା ମୁଇଁ ଏତେ ଧ୍ୟାନ ଦିଏନି। ଲେକିନ ଇ ଗୁଟେ ଭିଡିଓରେ ଯେନ୍ଟା କି ମୁଇଁ ଖାଇ ବସିଛେ ମୋର୍ ଘଇତା ମୋର୍ ଛୁଆ ପିଲା ସାଙ୍ଗରେ ବସିକିରି, ଆଉ ସେ ଭିଡିଓ ଆସିକିରି ଖରାପ କମେଣ୍ଟ କରୁଛି, ସେ ଭିଡିଓଟା ମୁଇଁ ଫେର୍ ପୋଷ୍ଟ କଲା ପରେ ସେ ଭିଡିଓ ଏବେ ତକ ଯାହାହେଲେ 16 କି 17 ହଜାର ଭ୍ୟୁ ଯାଇଛି, ଠିକ୍ ଅଛି। ଆଉ ସେଇ ଭିଡିଓରେ ଆସିକିରି ଇ ଗାଡସୁଆ ଗୁଟେ, ଇ ରୋଇଖିଆ ଗାଡରେ ଶୁଇବା ଗାଡସୁଆ ଯେ ଆସିକିରି କାଣା ବୋଲି କମେଣ୍ଟ କରିଛି, ଇନେ ଦେଖି ପକ, ହେଲା। ତତେ ଯେନ୍ ଗାଳି କରି ନାଇଁ ଆସୁଛି, ତନୁ ମତେ 100 ଗୁଣା ଭଲସେ ଗାଳି କରି ଆସେ, ହେଲା। ଗାଳି ସାଙ୍ଗେ ନାଇଁ କା ମତେ ଧୁଇ ବି ଭଲସେ ଆସେ। ତତେ କେନ୍ତା ଉପରୁ ତଳ ତକ ଧୁଇମି ନାଇଁ କା, ତୁଇ ଠିକ୍ ସେ ନାଇଁ ଦେଖି ବୋଲେ ନାଇଁ କା, ଦେଖି ପକାବୁ। ଗୁଟେ ମୁଇଁ ଭିଡିଓ ଅପଲୋଡ କରିଛି, କେନ୍ତା ଧୁଆ ଧୁଇସି ଯେ ଦେଖି ପକାବୁ ଭଲସେ। ତୁଇ ଯେନ୍ କମେଣ୍ଟ କରିଛୁ ହେନ୍ତା ବୋଲିକିରି, ହରେ ଗାଡସୁଆ ରୋଇଖିଆ ବାଘଧରା, ତୋର ବୁଆ ସାଙ୍ଗେ ମୁଇଁ ଯାଇକିରି ରୁମରେ ଥିଲି କି ତୋର ଭାଇ ସାଙ୍ଗେ ମୁଇଁ ଯାଇକିରି ଥିଲି ଯେ ତୁଇ ଦେଖି ପକାଲୁ? ହାଁ, ଗାଡର ଗାଡସୁଆ, ତୁଇ ହେତି ଲାଗି ବୋଲି ନାଇଁ କାଁ? ମତେ ଲାଗୁଛି ତୁଇ ଦେଖିଥିଲୁ, ହେତି ଲାଗି କହୁଛୁ, ହେଲା। ଆଉ ତୁଇ ଯେନ୍ କହୁଛୁ, ଯେନ୍ ୱାର୍ଡଟା ଲେଖିଛୁ, ଗାଡସୁଆ, ତୁଇ ନାଇଁ କାଁ, ତୋର ମା ବି ହେନ୍ତା କାମ କରିଛେ ତୋର ବୁଆର ସାଙ୍ଗେ, ଆଉ ତୋର ବହେନ ବି ନାଇଁ କାଁ, ତୋର ବହେନ ଜୁଆଇଁ ସାଙ୍ଗେ ହେନ୍ତା କାମ କରିଥିବା, ତବ ଯାଇକିରି ଛୁଆଟେ ଜନ୍ମ କରିଥିବା, ବୁଝିପାରିଲୁ? ତୋତେ ଏନ୍ତା ରାଗଟେ ଲାଗୁଛେ ଯେ ତୁଇ କାଣା ଭାବିକିରି ହେନ୍ତା କମେଣ୍ଟ କରିଛୁ ମତେ କହ ତ? ମୋର୍ ଗୁଟେ ବି ବଙ୍କା ନାଇଁ ହୁଏ, ବୁଝଲୁ କି ନାଇଁ? ତୁଇ ଏନ୍ତା କମେଣ୍ଟ କରୁଥିବୁ, ଆଉ ଏନ୍ତା ମୁଇଁ ଡେଗି ଡେଗି ଭିଡିଓ ବନଉଥିବି। ଆଉ ଗୁଟେ କି ଦୁଇ ଜଣ କିଏ କିଏ ମତେ କହୁଥିଲେ କି ତମେ ଏନ୍ତା ଭିଡିଓ ଭ୍ୟୁ ଲାଗି ବନଉଛ। ଏ ଭାଇ, ମତେ ଭ୍ୟୁ ଦରକାର ନାଇଁ ନ, ମତେ ଭ୍ୟୁ ଦରକାର ନାଇଁ ନ। ମୋର୍ ଘଇତା କମାଣି କରସି, ଇନକମ୍ କରସି, ନାଇଁ ଜାନି ବୋଲେ ଜାନିଥ। ମୋର୍ ଘଇତାର ଇଲେକ୍ଟ୍ରିକ ଦୁକାନଟେ ବି ଅଛି, କପଡ଼ା ବି ଆମର ମୋର୍ ଘଇତା ବିକସି, ଆଉ ଗାଡ଼ି ବି ରଖିଛି, ହେଲା। ମୋର୍ ଘଇତାର ପଇସାରେ ମୁଇଁ ଆରାମସେ ଚଳି ପାରସି। ମତେ ୟୁଟ୍ୟୁବ